ମାମୁଁ, ଜୁହାର, ଜୁହାର, ଜୁହାର। ଭଲ ତ, କାହିଁ ଯାଇଥିଲ ଭଞ୍ଜା? ମୁଇଁ ଇଟା ଯାଇଥିଲି ବମ୍ବେ। ବମ୍ବେ ଯାଇଥିଲ? ଏ ମା, ବମ୍ବେ ଯାଇଥିଲି ବୋଲି କାଜେ କହ। ବେଲେ କାଁ କରୁଛ ବୁଆ? ଏନ୍ତା ଅସୁବିଧା ସେଇଠାନେ କହୁଛ। ହଁ। ବମ୍ବେ ଥି ଡେମ୍ବେ କହିଦେଲି ଯେ ମୁଇଁ ପଲେଇ ଆଉଛେଁ ଘରକେ। ମୁଇଁ ଯେ ତମକେ ଯେ ଖୁଜେଇ ଖୁଜେଇ, ଖୁଜେଇ ଖୁଜେଇ ମୋର୍ ଗୋଡ଼ ହାତ ପରେ ସବୁ ଜଲି ଗଲାନ, ଖୁଜେଇ ଖୁଜେଇ ମୁଇଁ ବି ହେଇଗଲି ନ। ହେଟା ପରେ ମାମା, ବେଲେ ମୁଇଁ, ମୋର୍ ତ ଗୁଟେ ଅସୁବିଧାଟେ ହେଇଗଲା କହୁଛ। ହଁ। ବେଲେ ମାମୁଁ ଆଉ ଘରେ ଥିବେ ହେଲେ ମୋର୍ ବୁତା କାମ ଟିକେ କରିଦେଇଥିତେ କହୁଛ। ହଁ, ବୋଲେ? ମୋର୍ ଫଟଫଟି ଥିର୍ ପଛ୍ ଚକା ଥିର୍ ପମ୍ପଟା ଭାଗି ଦେଲା। ଓହୋ, ପମ୍ପ ଭାଗି ଦେଲା। ହଁ, ବେଲେ ପମ୍ପ ଟିକେ ଦେଇ ଦେ ତ କହୁଥିଲି ମାମୁଁ। ବେଲେ ଘରକେ ଯାଇଥିତି କହୁଥିଲି। ଓହୋ, ନାଇଁ ହୋ। ବୋଲେ ମୋର୍ ସେ ୱାସର ପମ୍ପର ଫାଟି ଯାଇଛେ କାଏଁ ଯେ? ଏ ମା। ନାଇଁ ହୋ, ଏ ୱାସରଟା ଫାଟି ଗଲା ଯେ ତୁମର ଦେଖ, ଗୋପାଳପୁରରେ ହଉ, ହଁ, କି ବିଲେମୁଣ୍ଡା ହଉ, କି ତୁମଲିଆ ହଉ, ଯେନେ ବି ତ ୱାସରଟା ନି ବନେ କାଲ୍ ମାମା। ଯାଇଥିଲି ହୋ, ସବୁ ଖୁଜି ଦେଖିଲି, ଡାକ୍ତର ନି ଥାଇ। ଏ ମା, ଡାକ୍ତରଟା ୱାସର ବନାସି ବେ? ହେଁ, ଡାକ୍ତର ସେ ନା କହେସନ୍ ଡାକ୍ତର ତାହାକେ। ବୋଲେ ସେ ଡାକ୍ତର ନି ଥାଇ। ଏ ବୁଆ, ବେଲେ ମୁଇଁ ଭାବୁଛେଁ ଯେ ଡାକ୍ତର ୱାସର ବନେଇଛେ କହିକରି ଡାକ୍ତରଖାନା ଯାଇଛେ କହୁଛେଁ ମୁଇଁ। ନି, ସେ ତାର୍ ନାଁଟା ଡାକ୍ତର ଏ ତ। ଓହୋ। ସେ ମେକାନିକ ଏ। ହଁ। ତାର୍ ନାଁଟା ଡାକ୍ତର ଏ। ବୋଲେ ସେ ତ ନି ଥାଇ ସେ। ନି ଥାଇ ବେଲେ ହେଟା ନି ଆନଲି ଗୋ। ହଁ, ବୋଲେ କାଁ କରବ କହ? ରୂପା ତ ନାଇଁ କହ, ମୁଇଁ ଯେ ଡାକ୍ତର ନେ ୱାସର ବନାବେ କହୁଥିଲି। ନା, ୱାସର ଫାଟି ଗଲା ଭାଲେ, କେତେ କେତେ ବନା ପମ୍ପ ଦେଲ ଯେ? ନାଇଁ ହୋ, ଆଗ ଚକା, ପଛ୍ ଚକା, ସେ କେନ୍ ଫେର୍ ଗୁଟେ ଗାଡ଼ି ହେଲେ ସବୁଥି ଫେର୍ ସେ ପମ୍ପ ଦିଆ ହଉଛେ ବୋଲେ। ସବୁଥି ପମ୍ପକେ ପଚ ପଚ କରୁଛେ ବୋଲେ ତୁମର ୱାସରଟା ଫାଟି ଗଲା କହ। ହଁ, ୱାସର ନି ଫାଟି ଯିବା? ହଁ, ବେଲେ ୱାସର ଫଟାଟାକେ ଘରେ ରଖୁଛୁ ବେଟା। ଡାକ୍ତର ଥିଲେ ତ। ଆଚ୍ଛା, ହେଲେ ଠିକ୍ ହେ ମାମୁଁ। ହଁ। ଡାକ୍ତର ଆସବା ହେଲେ, ହଁ, ମେକାନିକ ନୁ ଆନବ। ହଁ, ହଁ। ଆଉ ମୋର୍ ଇଏ ଥି ପେଟିଂ ବନେଇ ଦେବ ହେଲେ କାଏଁଟା ହେତା କହେସନ୍ କି ତୁମର ୱାସର। ୱାସର ଫାଟି ଗଲା। ଜୟ ମା ସମଲେଶ୍ୱରୀ। ଆମର୍ ଇ କମେଡି ଚ୍ୟାନେଲକେ ସବସ୍କ୍ରାଇବ କରବ, କମେଣ୍ଟ କରବ, ଆଉ ଲାଇକ୍ କରବ, ସେୟାର କରବ, ଆଉ ବେଲ୍ ବଟନକେ ବୋଙ୍ଗୋ କରି ଦବେଇ ଦେବ। ଜୟ। ବୋଙ୍ଗୋ କରି ଟିକେ।